ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲି, ଖୁସିରେ ଥିବେ ବୋଲିକରି। ଆଉ ଆମେମାନେ ଭଲ୍ ଅଛୁଁ। ଆଜି ସ୍ପେସିଆଲ୍ ଦିନ୍ ଏ, ମୋର୍ ମା'ର ବର୍ଥଡେ। 8 ତାରିଖ, ଅଗଷ୍ଟ 8 ତାରିଖ ମୋର୍ ମା'ର ବର୍ଥଡେ। ଆଜି ତ 9 ତାରିଖ ଏ, ଆପଣମାନଙ୍କର୍ ସାଙ୍ଗେ ମୁଇଁ 9 ତାରିଖ କଥା ହଉଛେଁ। ଆଉ ଇଟା ମୋର୍ ମା'ର ବର୍ଥଡେ କେକ୍। ଆମେ ତିନି ଭାଇ ଭଉଣୀ ମିଶିକରି ଇଟା ଆନିଛୁଁ। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଆଉ ମୋର୍ ମା ତ ମନା କରୁଥିଲେ, ବାକି ଆମେ ତିନି ଜଣ କହେନୁ କର୍ମା ଗୋ ମା ବୋଲିକରି। ଆଉ ଆପଣମାନେ ଭିଡିଓ ଏନ୍ଜୟ କରୁନ୍। ବହୁତ ଖୁସି ଲାଗୁଛେ ଆଜି। ଆମେ ତିନି ଜଣ, ତିନି ଭାଇ ବହେନ୍ ବି ଏକା ସାଙ୍ଗେ ଅଛୁଁ, ସମସ୍ତେ ଆମର୍ ଘରର୍ ଫ୍ୟାମିଲି ମେମ୍ବର, ତ ହେଥିର୍ ଲାଗି ବି ବହୁତ ଭଲ୍ ଲାଗୁଛେ ଆଜି ଦିନଟା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ସମସ୍ତଙ୍କୁ ଜୁହାର। ଆପଣମାନେ କେନ୍ତା ଅଛନ୍ ବତାବେ। ଆମେ ଭଲ୍ ଅଛୁଁ। ଇଟା ମୋର୍ ମା ବସିଛନ୍, ଦେଖୁନ୍, ଦେଖ ତ, ଜୁହାର ଗୁଟେ କରିଦି। ଆଉ ଆଜି ଗୁଟେ ସ୍ପେସିଆଲ୍ ଦିନ୍ ଏ, ଆଜି ମୋର୍ ମା'ର ବର୍ଥଡେ। ତ ଆଜି ବର୍ଥଡେ ସେଲିବ୍ରେଟ୍ କର୍ମା, ଆସୁନ୍ ମୋର୍ ମା'ର ଆପଣମାନେ ବି। ଦେଖ। ତ ଇଟା ଆମର୍ କେକ୍ ଆସିଛେ, ଏରେ ଦେଖୁନ୍। ସେଲିବ୍ରେଟ୍ କର୍ମା ଆମେ। बार बार दिन ये आए, बार बार दिल ये गाए, तुम जियो हजारों साल। Happy birthday to you, happy birthday to you, happy birthday to you, dear mom. Happy birthday to you, dear ମା। ଆଉ ଫ୍ରେଣ୍ଡମାନେ, ଆଜି ତ ମୋର୍ ମା'ର ବର୍ଥଡେ, ଆପଣମାନେ ବି ୱିଶ୍ କରିଦେବେ ମୋର୍ ମା'କେ। ଆଉ ବହୁତ ଖୁସିର୍ ଦିନଟେ ଆଜି। ଆପଣମାନେ ତ ଜାନଲେ, ଅଗଷ୍ଟ 8 ତାରିଖ ମୋର୍ ମା'ର ବର୍ଥଡେ, ଆର୍ ଆମେ ଭିଡିଓ ଦେଖୁଛୁଁ 9 ତାରିଖ। ତ ମୋର୍ ମା'ର ବର୍ଥଡେ ଆମେ କାଲି ସେଲିବ୍ରେଟ୍ କରିଛୁଁ। ସଣ୍ଡେରେ ପଡ଼ିଥିଲା ବେଲେ ଆମେ ସମସ୍ତେ ଘରେ ଥିନୁ, ଭାଇ ବହେନ୍, ତିନି ଭାଇ ବହେନ୍। ଦେଖୁନ୍, ଆପଣମାନେ ସମସ୍ତଙ୍କୁ ତ ଚିହ୍ନିଛନ୍, ଇଟା ମୋର୍ ଭେବ, ମୋର୍ ଭଉଣୀ, ଆମର୍ ବେହେରା ଆଜ୍ଞା, ସମସ୍ତେ ତ ଅଛନ୍, ଆପଣମାନେ ଦେଖୁଛନ୍। ଆଉ ଇଟା ମୁଇଁ ଆପଣମାନଙ୍କର୍ ସବୁବେଲେ ଦେଖସନ୍ ଆପଣମାନେ, ମୋର୍ ଘରକେ ଆଏସନ୍, ଆପଣମାନଙ୍କର୍ ଫ୍ରେଣ୍ଡ। ଆଉ ଇଟା ମୋର୍ ଆନ୍ସି ବେବି ଅଛେ। ଇଟା ଆମେ କେକ୍ କାଟ୍ମା ବୋଲୁଥିନୁ, ଆଉ କିଛି ହେନ୍ତା ସଜାସୁଜି ନି କରି। ମୋର୍ ମା ତ ବିଲକୁଲ ବି ନି ବୋଲୁଥିଲେ, ଫେର୍ ବି ଆମେ ତିନି ଭାଇ ବହେନ୍ ବାଧ୍ୟ କରି କରି କେକ୍ଟେ ହେଲେ ଖାଲି କାଟ୍ମା ଗୋ ମା ବଏନୁ ବେଲେ କେତେ କଷ୍ଟେ ହଁ ବଏଲେ, ନି ବୋଲୁଥିଲେ। ତ ଚାଲୁନ୍ ସେଲିବ୍ରେଟ୍ କର୍ମା ମୋର୍ ମା'ର ବର୍ଥଡେ। ବହୁତ ଖୁସ୍ ଲାଗଲା, ମାନେ ମୋର୍ ମା ବାପା ନି ବୋଲସନ୍ ଦୁଇ ଜଣଙ୍କର ବର୍ଥଡେ ସେଲିବ୍ରେଟ୍ କରବାର୍ ଲାଗି। ଏଭେ ଫେର୍ ବି ଆମେ ତିନି ଜଣ ଜବରଦସ୍ତି କରସୁଁ ବେଲେ କରାହେସି ସେଲିବ୍ରେଟ୍। ବାକି ମୋର୍ ବାପାର ବର୍ଥଡେ ତ ଆପଣମାନଙ୍କର୍ ସାଙ୍ଗେ ମୁଇଁ ସେଲିବ୍ରେଟ୍ ନି କରି ପାରନି ନ, ଛୁଟି ନି ଥେଇ, ମୁଇଁ ନି ଯାଇଥେଇ। ଆଉ ଆପଣମାନେ ଦେଖି ପାରୁଛନ୍ ଇ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ, ଇଟା ମୋର୍ ବାପା ଗିଫ୍ଟ ଦେଇଛନ୍ ମୋର୍ ମା'କେ। ଆପଣମାନେ ଦେଖିବେ, ଇ ଶାଢ଼ୀଟା ବହୁତ ଭଲ୍ ଲାଗୁଛେ ଦେଖୁନ୍ ହେଲେ, ଗ୍ରୀନ୍ ଆଉ ହ୍ୱାଇଟ୍ ଆଉ ରେଡ୍‌ର କମ୍ବିନେସନ୍‌ରେ। ଆଉ ମୋର୍ ବାପା ହିଁ କହେଲେ ଇଟା ଏକା ପିନ୍ଧ ବୋଲିକିରି ମୋର୍ ମା'କେ। ଆଉ ବହୁତ ହିଁ ଭଲ୍ ଲାଗଲା ମତେ ତ। ଇ ଶାଢ଼ୀ 3-4 ହଜାର କେତେ ଗୁଟେ ପଡ଼ିଛେ, ମୁଇଁ ରେଟ୍ ଭଲସେ ନି ଜାନି। Happy birthday to you. Happy birthday, dear mom. Happy birthday to you. May God bless you. May God bless you. Happy birthday to you, dear ma. Love you, ma. Love you so much. ଇଟା ସମସ୍ତଙ୍କର୍ ଲାଗି ଆଇସ୍କ୍ରିମ୍ ଆଣିଥିଲା ମୋର୍ ଭାଇ, ତ ସମସ୍ତେ ଇଟା ଆଇସ୍କ୍ରିମ୍ ଖାଉଛନ୍। ମୋର୍ ମା, ମୁଇଁ, ମୋର୍ ଭଉଣୀ, ମୋର୍ ଭାଇବ ଖାଉଛନ୍। ହେଟା ମୁଇଁ ଖୁଲୁଥିନି, ଖୁଲି ନି ପାରୁଥେଇ। ଆଉ ବେହେରା ଆଜ୍ଞା ବି ଇଟା ଖାଉଛନ୍ ଆମର୍। ଆପଣମାନେ ତ ସମସ୍ତଙ୍କୁ ଭେଟିଛନ୍, ଆଉ କାଣା ଭେଟାମି? ମୋର୍ ଟୋଟାଲ୍ ଫ୍ୟାମିଲି ଅଛନ୍, ଖାଲି ମାନେ ମୋର୍ ଭାଇ ନିନ, ମୋର୍ ଭଉଣୀର ହଜବେଣ୍ଡ, ତାର୍ କାମ୍ ଥିଲା ଟିକେ, ତାର୍ ମିଟିଂ ଥିଲା ଅଫିସରେ, ଯେଥିର୍ ଲାଗି ସେ ନି ଆସି ପାରଲାନ। ଆସିଥିଲା, ବେଲେ ଖାଇ ଖୁଆ କରି 3-4 ବଜେ ଗଲା ଫେର୍। ବେଲେ ମୁଇଁ ଆଉ ସୁଟ୍ ନି କରି ପାରଲିନ ତାର୍ଟା ବି, ଆଉ ଶୁଇ ପଡ଼ିଥିଲି ମୁଇଁ ଟିକେ, ମତେ ଭଲ୍ ନି ଲାଗୁଥେଇ। ଆଉ ଇଟା ଆମର୍ ଆଇସ୍କ୍ରିମ୍ ପାର୍ଟି ଚାଲିଛେ। ଆପଣମାନେ ଦେଖୁନ୍, ଆଦେ ଆମେ ସମସ୍ତେ ଆଇସ୍କ୍ରିମ୍ ଖାଉଛୁଁ। ଇଟା ମୋର୍ ଫେଭରାଇଟ୍ ଆଇସ୍କ୍ରିମ୍, ମତେ ବହୁତ ଭଲ୍ ଲାଗ୍ସି ଚୋକୋବାର। ସମସ୍ତଙ୍କର୍ ଲାଗି ଅନା ହେଇଥିଲା। ଦେଖୁନ୍, ଇଟା ଆମର୍ ଆଇସ୍କ୍ରିମ୍ ପାର୍ଟି ଚାଲିଛେ। ଆଉ ବହୁତ ଭଲ୍ ଲାଗ୍ସି ସମସ୍ତେ ଥିଲେ, ତିନି ଭାଇ ବହେନ୍ ବେଲେ ବହୁତ ଏନ୍ତା ସ୍ପେସିଆଲ୍ ଓକେଜନ୍ ମାନକୁ ହିଁ ତ ସଭେ ମିଶି ପାରସୁଁ, ତ ବହୁତ ଖୁସ୍ ଲାଗ୍ସି। ଆଉ ମୁଇଁ ପଲେଇ ଆଇଲିନ ଇଟା ଆଜି ସକାଲୁ ମାନେ ଆମର୍ ଘରକେ। ଆଜି କଲେଜ ଅଛେ ନା, ହେଥିର୍ ଲାଗି ଇଟା ଭଏସ୍ ଓଭର୍ କରୁଛେଁ। ସକାଲ ସକାଲ ବସିକରି ଆପଣମାନକର୍ ସାଙ୍ଗେ କଥା ହଉଛେଁ। ଅଫିସ୍ ଅଛେ, ହେଥିର୍ ଲାଗି ମୋର୍ ମା ତ ରହ ବୋଲୁଥିଲେ, ମା ମାନେ ତ ହେନ୍ତା ନ ରହେବାର୍ ଲାଗି କହେସନ୍। ବାକି ଦେଖୁନ୍, ଦୁଇ ଶାଶୁ ବୋହୂ କେନ୍ତା ଖାଉଛନ୍ ଆଇସ୍କ୍ରିମ୍ ମିଶିକରି। ତ ହେଥିର୍ ଲାଗି ପଲେଇ ଆଇଲି, କାଁ କରବେ ଆରୁ। ବହୁତ ଭଲ୍ ଲାଗଲା, ମସ୍ତ ଲାଗଲା, ପୁରା ଦିନଟା ବଢ଼ିଆ କଟଲା, ପୁରା ସ୍ପେସିଆଲ୍ ଡେ ଏ ପୁରା। ଅଗଷ୍ଟ 8 ତାରିଖଟା ଆମର୍ ମେମୋରେବୁଲ୍ ଏ ଆମର୍ ଲାଗି, ତିନି ଭାଇ ବହେନ୍ ଲାଗି। ଆମକୁ ଯେ ଦୁନିଆକେ ଆନିଛେ, ସେ ଦୁନିଆକେ ଆସିଥିଲେ, ତ ହେଥିର୍ ଲାଗି ବହୁତ ଖୁସ୍ ଲାଗଲା। ଆଉ ଆପଣମାନେ ଭିଡ଼ିଓ ଏନ୍ଜୟ କରୁନ୍। ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ ଆଉ ଭଏସ୍ ଓଭର୍ ନି କରବାର୍ ନ, କଣ୍ଟିନ୍ୟୁ କରୁନ୍, ଲାଷ୍ଟ ତକ୍ ଦେଖିବେ। ଆଉ ଇତାର୍ ଆଉ ଗୁଟେ ସେକେଣ୍ଡ ପାର୍ଟ ବନାମା, ଯେନ୍ଥିରେ କି ଆମେ ପିକ୍ ମାନେ ଖାଲି ଦେଖମା। ଇ ଦିନର୍ ଆମେ ଯେନ୍ ପିକ୍ ମାନେ ନେଇଛୁଁ, ହେ ପିକ୍ ମାନେ ଆପଣମାନକର୍ ସାଙ୍ଗେ ସେୟାର କରମି। ତ ପ୍ଲିଜ୍ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆର୍ ବହୁତ ସାରା ମୋର୍ ମା'କେ ବି ଯେନ୍ ମାନେ ବଡ଼େ ଆଶୀର୍ବାଦ ଦଉନ୍, ଯେନ୍ ମାନେ ଛୋଟେ ମୋର୍ ମା ଲାଗି ପ୍ରେ କରୁନ୍। ଠିକ୍ ଅଛେ, ଫେର୍ ଘେ କଥା ହେମା। ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଆମର୍ ବର୍ଥଡେ ସେଲିବ୍ରେସନ୍ ଭିଡ଼ିଓ ଦେଖିଲେ ଆପଣମାନେ, କେନ୍ତା ଲାଗଲା ଆପଣମାନଙ୍କୁ ବତାବେ, କମେଣ୍ଟ କରବେ। ଆଉ ଭଲ୍ ଲାଗଲା ବୋଲେ ଲାଇକ୍ କରିଦେବେ, ସେୟାର କରବେ। ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିଲେ, ଏଥିଲାଗି ବହୁତ ସାରା ଧନ୍ୟବାଦ। Thank you so much. Bye bye. Bye bye. Bye bye. Bye bye କର।